Hello guys, welcome to my new vlog. ତ କେନ୍ତା ଅଛ ଆପଣମାନେ? ଆଶା କରୁଛେଁ ତମେ ଭଲ୍ ଥିବ, ଆର୍ ମୁଇଁ ବି ଭଲ୍ ଅଛେଁ ଭାଇ। ଆଜି ଯିମା ମୋବାଇଲ ବନେଇ ରେ ଭାଇ। ବଲାଙ୍ଗୀର ଯିପାରୁ ବଲନୁ, ବଲାଙ୍ଗୀରରୁ ବରଗଡ଼ ବି ଯିପାରୁ ବଲନୁ। ବେଲେ ମୋବାଇଲ ବନେଇକିନା ସେ ପ୍ୟାଣ୍ଟ ସାର୍ଟ କିଣି ଯିମୁ ବୋଲଥିନୁ। ତ ଦେଖୁଁ କାଣା ହଉଛେ। ମୋବାଇଲ ନାଇଁ ବନୁ ରେ ଭାଇ, ବଢ଼ିଆ ହେବା, ମୁଇଁ ଖୁସି ନାଇଁ ରହିବି ରେ ଭାଇ। ଦେଖୁଛ ତ, କେତେ ଅଖରିଆନଟା ମାନେ ହୋ, ସହି ନି ପାରବା। ତ ଗାଇଜ, ଏଛେନ୍ ଆମେ ବାହାରି ପଡଲୁ ବଲନୁ ଯିବାର୍ ଲାଗି। ତ ଏଛେନ୍ ଯାଉଛୁ ଆଉ ଭାଇ ବର୍ଷା ଗୋଟେ ଗୋଟେ ପଡୁଛେ ବଲନୁ। ଏ ପାଏନ୍ ଭରି ଭରି ପଡୁଛେ, ପାଏନ୍ ଭରି ଭରି ହଉଛେ। ଆଉ ଦେଖି ପାରୁଥିବ ବର୍ଷା ହେବାର ସମ୍ଭାବନା ଅଛେ ରେ ଭାଇ, ଯେନ୍ ହେବା ସେ ପାଗ ଅଛେ। ଗ୍ୟାରେଣ୍ଟି ନାଇଁ ବଲନୁ। ତ ଫିର୍ ବି ଯିମା ଭାଇ, ଦେଖୁଁ ବର୍ଷା ବର୍ଷି ହେଲେ ଥେବି ଥିବା ଦେଖୁଁ। ଆଉ ମୋବାଇଲ କେ ବନାବାର ଅଛେ ଭାଇ, ଯେନ୍ତା କିନା ବି। ଆଉ ଲଘୁଚାପ ବି ଅଛେ କି ନାଇଁ, ସେଥିର୍ ଲାଗି ଏତେ ପାଗ ଅଛେ ନା। ତ ଗାଇଜ, ଏବେ ଆମେ ଏନ୍ତା ଜାଗା ଗୋଟେ ଯାଉଛୁ, ବେଲେ ଜଙ୍ଗଲ ଭିତରେ ଭିତରେ ଥୁରମୁ, ତମକେ ଦେଖେଇ ଦଉଛେ କେନ୍ ରାସ୍ତା ଯେ। ଦେଖ, ପୁରା ଡାଇରେକ୍ଟ ଖରିଆର ନେ ବାହାରିମୁ ରେ ଭାଇ, ରାସ୍ତା ପୁରା ଜଙ୍ଗଲ ଭିତରେ ଏକା ଯିବାଟା ହେ। ତ ଚାଲ, ମୁଇଁ ତମକେ ଦେଖଉଛେ। କେଡ଼େ କେଡ଼େ ଓଡ଼ା ଅଛେ ରେ ବୁଆ, ଏଟା ବୁଢ଼ା ବା। ଯିବା ତ ଗୋଟ। ଓହୋ। କେଡ଼େ କେଡ଼େ ଓଡ଼ା ଅଛେ ଭାଇ। ଦେଖୁଛ ତ, ବାକି ସବୁଆଡ଼େ ଏମିତି ନାଇଁ ତ ନା, ବୁଡ଼େଇ ଦବା। ଏ, କାଦୋ ଛିଟ କଲା ନା। ଦେଖ, ପୁରା ଏ ଲଗନ ପୁରା ଜଙ୍ଗଲ ଏରିଆ ପୁରା ଷ୍ଟାର୍ଟ ହେଲା ରେ ଭାଇ। ଦେଖ, ଏଇଟା ମନ୍ଦିର ଭଳିଆ ଅଛେ, ଦେଖୁଛ ତ। ଆର୍ ଆକ୍ଚୁଆଲି ତ ମନ୍ଦିର ଟିପି ବେଲେ ଜଙ୍ଗଲର ଟିପି ନ ମନ୍ଦିର ଗୋଟେ ଅଛେ ବୋଲସନ୍ ତ। ଏଇ ପାହାଡ଼ କି ହେ ଭିତରଟା ଯେ। ପାଣି ଘାଟି ଭଳିଆ ଅଛି। ତ ଗାଇଜ, ଇଛେନ୍ ଆମେ ଖରିଆର ନ ଅଛୁ ତ ବଲନୁ। ଆଉ ଏନୁ ବାହାରମୁ ରେ ଭାଇ, ବେଲେ ପେଟ୍ରୋଲ ପେଟ୍ରୋଲ ଯେତେ ପୁନବାର ପଡ଼ବା। ଆଉ ତାପରେ ବାହାରମୁ ଏନୁ ବେଲେ ଚିଣ୍ଟୁ, ମୁଇଁ ଆଉ କାହ୍ନା ତିନ୍ ଲୋକ୍ ଯିମୁ କିନେ। ତ ଫିଲହାଲ ତ ଭାଇ ରାସ୍ତା ନ ଅଛେ, ଦେଖି ପାରୁଛ। ଦେଖ। ତ ଗାଇଜ, ଏ ଲୋକନ ଅଛେ ଆଉ ବଲାଙ୍ଗୀର 22 କି 17 କିଲୋମିଟର ଅଛେ। ତ ଏ ଲୋକ ଅଛେ ହରଗୌରୀ ମନ୍ଦିର। ତ ଗାଇଜ, ଚଷମା ପଡ଼ିଗଲା ହୋ, ଏ ଚାପେ ଦେ, ସେ ମାରି ଦେଲା। ଏ ଭାଇ, ଚଷମା ପଡ଼ିଗଲା ହୋ। ଧର, ଏଇଟା ଧର କାନା। 17 କିଲୋମିଟର ବୋଲୁଥିଲେ, ଏବେ କେତେ ବୋଲବୁ? ତ ଗାଇଜ, ହେଟା 17 କିଲୋମିଟର ବୋଲୁଥିଲେ, ଲେକିନ୍ ହେ ଲୋକନ୍ 50 କି 60 କିଲୋମିଟର ଥିଲା। ଆଉ ଏ ଲୋକନ୍ ଅଛେ 22 କିଲୋମିଟର ଯିବାର୍ ଲାଗି। ଦେଖି ପାରୁଥିବ ପୁରା ରାସ୍ତା ନ ଅଛେ ରେ ଭାଇ ଏଇଟା। ଆଉ ଇଆଡ଼େ ଦେଖି ପାରୁଥିବ ପାହାଡ଼ ଗୋଟେ ପୁରା ଖତରନାକ ଦିଶୁଛେ ହୋ ଏଇଟା। ଦେଖ, ଏଇଟା ଗୋଟେ ମସ୍ତ ଅଛେ ବଲନୁ। ଚାଲ ଭାଇ, ଏଥର ଯିମା। ହେଁ? ଫଟୋ ଫୁଟା ନାଇଁ ହନା ଭାଇ, ଚାଲ ଯିମୁ, ସଜି ଲେଟ୍ ହେଇଗଲା ନା। ତ ଭାଇ, ଏବେ ବଲାଙ୍ଗୀର ପହଞ୍ଚି ଗଲୁ ବଲନୁ। ଆଉ ଏନକା ଅଛେ ସର୍ଭିସ ସେଣ୍ଟର, ଲେକିନ୍ ବନ୍ଦ ଅଛେ। ତ ଏଟା ତ ଭାଇ, ସର୍ଭିସ ସେଣ୍ଟର ଏଟା ମଣ୍ଡେ ଟୁ ସଟରଡେ ଓପେନ୍ ତ ଲେଖିଛେ, ଲେକିନ୍ ବନ୍ଦ ଅଛେ ବଲନୁ। ଆଉ କାନା ମାନେ ଅଛନ୍ ତଲେ, ଇଆଡ଼େ ହଉଥିବେ, ଲେକିନ୍ କାଣା କର୍ମା ଭାଇ, ନାଇଁ ହେଲେ ଆରୁ ଖୋଲିଲେ ବଲନୁ। ଏବେ ଜଷ୍ଟ ଯିମା ଭାଇ, ଚଲ। ସପନ ଯିବା ଖୋଲି ଦେଖିନା। ତ ଗାଇଜ, ମୋବାଇଲ ନାଇଁ ହୁଏ ବୋଇଲେ କାଲକେ ନାଇଁ ପରଦିନ କେ ଆସ ବୋଲୁଛନ୍। ତ ଏବେ ବର୍ତ୍ତମାନ ସକାଲୁ କିଛି ନାଇଁ ଖାଇବାର ରେ ଭାଇ। ତ ଚାଲ ହୋଟେଲ ନେ କାଣା ଖାମା, ଭାତ ଖାମା ହୋ, ଚାଲ। ଏଇ ଯେ ସେନ ଅଛୁ, କାଣା ସାଦା ମିସ୍ତ୍ରୀ ଜାଗା। ଏବେ ଆଇଲା ଭାଇ ଆମର ଭାତ, ଲେକିନ୍ ଶାଗ ନାଇଁ ହେବାର୍ ତା ବଲନ। ପିଲା ବୟା ହେଇଗଲା ନା। ତ ଭାଇ ଦାଏଲ, ତରକାରୀ ଆଉ ଚିପ୍ସ ଆଉ ପିଆଜ। ତ ଗାଇଜ, ଏବେ ଆମେ ଆସିଗଲୁ ନେକ୍ସଟ ଲେଭେଲ ବଲନୁ, ବେଲେ ଇନଷ୍ଟାଗ୍ରାମରେ ଯେନ୍ ଭିଡିଓ ମାନେ ଅପଲୋଡ କରସନ୍, ସେନ ପଲେଇଲୁ ଭାଇ। ଏବେ ପ୍ୟାଣ୍ଟ ସାର୍ଟ କିଣମା କେତେ ଟଙ୍କା। ଚାଲ ବରଗଡ଼ ଭାଗେ ଏନୁ ବଲାଙ୍ଗୀରରୁ। ଏ ଲୋକ ଷ୍ଟାର୍ଟ ହେଲା, ନେକ୍ସଟ ଲେଭେଲ ଉପରକେ ଚଢ଼ମା ଚାଲ। ଫୋନ କରବା ନା? ଫୋନ କରବୁ କେ? ଚଢ଼ ହୋ, ଖୋଲା ଯିସି ନା। ଖୋଲା ଯିସି ନା ରେ। ଲୋକର ଜାଗା ଦେଖ, କେନ୍ତି ଅଛେ ରାସ୍ତା। ଓ ଭାଇ, ଯାକେ ଯେତେ। ଦେଖ ଚିଣ୍ଟୁ। ତ ଭାଇ, ଚଲ ବାଛା ବୁଛି କର। ତ ଗାଇଜ, ଦେଖୁଛ କେତେ ଗୁରେ ବହି ନଉଛନ୍ତି। ଏ ତିନିଟା ଧରି ଯାଇ। କାନା ଖାଲି। ହଁ, ମୁଇଁ ଦେଖୁଛ। ଆଉ ଆମକେ ଯିବାକେ ଲେଟ୍ ହେଇଯିବାର ଭାଇ, ନାଇଁ କହନା ବୋଲେ ବ୍ଲଗ ବି ଦେଖବାର୍ ଲାଗି ମଜା ନାଇଁ ବି ଲାଗିପାରେ ବୋଲ, ବାକି ନେକ୍ସଟ ଲେଭେଲକେ ଆଇଥିଲୁ ବୋଲ। ତ ଏବେ ବରଗଡ଼ରୁ ଯିମା ସିଧା ଆମର ଗାଁ। ତ ଚલો ଭାଇ ଯିମା। ତ ଗାଇଜ, ଏଛେନ୍ ଆମେ ବରଗଡ଼ର ବେଲେ ସର୍ଭିସ ସେଣ୍ଟରକେ ଆସିଥିଲୁ ବୋଲ ଦେଖ। ବାକି ସାମାନ ନାଇଁ ହୁଏ ବୋଇଲେ ସନ୍ଧ୍ୟା ଟାଇମରେ, ବେଲେ କାଲକେ ଆସ ବୋଲଛନ୍। ତ ଭାଇ ବେଶୀ ଦୂର ହଉଛେ, ସେଥିର୍ ଲାଗି ଆମେ କେନ୍ ଖାଇବାର୍ ନାଇଁ ପଡ଼େ ନା ବୋଲ, ବେଲେ ନାଇଁ ଆସୁନା ବୋଲ ବଲାଙ୍ଗୀରକେ ଆମେ। ତ ହେନ କାଣା ହଉଛେ କି ସାମାନ ମଗାବାର ଲାଗି ପୁରା 6-7 ଦିନ ଲାଗିଯିବା। ତ ସେଥିର୍ ଲାଗି ଏକା ସାଙ୍ଗେ ସାଙ୍ଗେ ନାଇଁ ହୁଏ ବୋଇଲେ। ତ ଚାଲ ଭାଇ, ବଲାଙ୍ଗୀର କହିଦେଇଛେ ନା, ଫିର୍ ବଲାଙ୍ଗୀରକେ ନମ୍ବର ବି ଆନି ସାରିଛେ ନା, ଆମେ କଲ୍ କୁଲା କରିକିନା କାଲକେ ନାଇଁ ତ ପରଦିନକେ ଆର୍ ପାର୍ ଯାବାର ପଡ଼ବା। ଏ ଚାଲ। ହେଇ। ଯିମା ଭାଇ ଏଥର ଡାଇରେକ୍ଟ ଖରିଆ। ବୟା ହେଇଯିବ ରେ ଭାଇ ମାର। ଲସ୍, ସବ୍ ଲସ୍ ହୋ ଗୟା ଖାନା। କା କରେ? ତ ଗାଇଜ, ଆମକେ ବରଗଡ଼ରୁ ଏବାଟା ପୁରା ରାତିର 12 ବାଜିଗଲା ଭାଇ। ବେଲେ ରାତ ନେ ଆମର ବାଇକଟା ବେଲେ ଲାଇଟ୍ ଫ୍ୟୁଜ୍ ଉଡ଼ିଗଲା ବୋଲ, ଗୋଟେ ଜାଗା ନା ଆଦରି ହେଲା ଯେ ଭାଙ୍ଗିଗଲା ବଲ୍। ତ ସେଟା ଭାଙ୍ଗିଗଲା କେ ଆଉ ଲାଇଟ୍ ନାଇଁ ଜଲି ନା ଯେ 70 କିଲୋମିଟର ପତେ ଆମେ ଖାଲି ବିନା ଲାଇଟ୍ ନେ ହେଇଛୁଁ। ତ ଯେନ୍ ପିଚୁ ରୋଡ ନେ ଧଲା ଧଲା ନାଇଁ ଥିସି କେଁ, ଚୁନ୍ ମାରିଥିସନ୍ ଯେ, ଏ ଧଲା ଧଲା ଚୁନ୍ କେ ଦେଖିକିନା ହେଇଛୁ ଖାଲି 70 କିଲୋମିଟର ପତେ। ଆଉ ଗୋଟେ ବସ୍ ବାଲା ଗୋଟେ ଥିଲା, ଯେନ୍ କି ପଛଆଡ଼େ ଲାଇଟ୍ ମାରିଛେ, ଭଲଟା ଗୋଟେ ସେ। ତ ସେ ବିଚରା ପଛଆଡ଼େ ଲାଇଟ୍ ମାରି ଦେଇଛେ ଯେ ହେନ୍ତି ପାଟନାଗଡ଼ରୁ ଆମେ କଟାମାଝି ପତେ ଏନୁ। ତ ଭାଇ ବେଶୀ ଗୁଲଗୁଲା ରେ ଭାଇ, ମୋବାଇଲ ତ ନି ବନେଇ ହେରି ବଲନୁ। ତ ଆର୍ ମେସେଜ କରିଥିଲି ଯେ କାଲକେ ପରକେ ଆର୍ ହେବ ବୋଲୁଥିଲେ। ତ ଡେଲି ଡେଲି ତ ନାଇଁ ଯିହେ ଭାଇ କାଲକେ ପରକେ ହେନ୍ତି କିନା ସହଜେ ଜାନିଛ ତ। ଆଉ କାଣା କହେମି, ଆଉ ଆମେ ଖରିଆର୍ ନେ ଏକା ରହିଗଲୁ ବୋଲନୁ, ରାତି ଗୁଟେ ଶୋଇନୁ ଆଉ ସକାଲ ପହରେ ଆମର୍ ଗାଁ ପହଞ୍ଚି ଏନୁ। ତ ଗାଇଜ, ଆମର ବ୍ଲଗ ଏତ୍କି ଥିଲା, ଭଲ୍ ଲାଗଲେ ଲାଇକ୍ କରବ, ସେୟାର କରବ, ସବସ୍କ୍ରାଇବ କରବ। तब तक के लिए टाटा, बाय बाय।